ଯାଉଛେ, ତାର ସମାଧାନ ଉପରେ ନେଇକରି ଆମେ ଦାବିପତ୍ର ଦଉଛୁଁ। ରାଷ୍ଟ୍ରୀୟ ସ୍ତରର ଦାବି, ଆଞ୍ଚଲିକ ସ୍ତରର ଦାବି, ଦୁହି ଦାବିପତ୍ରକେ ସେ ଗ୍ରହଣ କରବେ, ଏଥିର୍ ଲାଗି ତାହାକୁ ଆମେ ନିବେଦନ କରୁଛୁ। ତହସିଲଦାର ଆଜ୍ଞା ଆସବାର ଆଗରୁ ମୁଇଁ ନିବେଦନ କରମି, ଆମର ସୋମନାଥ ଆଜ୍ଞାକୁ ସମସ୍ତଙ୍କୁ ଟିକେ ଧନ୍ୟବାଦ ଦେଇକିନି ଆମର ସଭାକେ ସାଙ୍ଗ କରମି। ସୋମନାଥ ଆଜ୍ଞା। ଏଇଟା ସବୁ କରାହେଇଛି ଭିଡିଓ ମାନେ ପୁରା କଣ ନେଇଯାଏ। ହ୍ୟାଲୋ। ଇନ ଭୋର ହୋଇଥିବା ନିଜର ହକ୍ ଲଢ଼େଇ ଲାଗି ଆନ୍ଦୋଳନ କରୁଥିବା ସଂଗ୍ରାମୀ ଚାଷୀମାନଙ୍କୁ ମୋର ସଂଗ୍ରାମୀ ଅଭିବାଦନ। ଆରୁ ଏ ଯେ ମଙ୍ଗୁଆଲର ଭୂମିକା ଯେନ୍ ଆଜ୍ଞାମାନେ ତୁଲଉଛନ୍, ସେମାନଙ୍କୁ ମୁଇଁ ସାଧୁବାଦ ଏବଂ ଅନ୍ତରର ଭକ୍ତି ଜନେଇକରି ମୁଇଁ ଆପଣମାନଙ୍କୁ ଧନ୍ୟବାଦ ଦଉଛେଁ ଯେ ଧନ୍ୟବାଦ ଦେଉଛେଁ। ଆପଣମାନେ ଟିକେ ଭାଇ ଖାଲି ଆଜ୍ଞା ଯେନ୍ଟା କହୁଥିଲେ, ଖାଲି ମୁଇଁ ସୂଚେଇ ଦଉଛେଁ ଯେ ତହସିଲଦାର ମହୋଦୟ ଯେତେବେଳେ ସାମନେ ଠିଆ ହେଇଛନ୍, ସେ ଗୁଟେ ସ୍ପଷ୍ଟୀକରଣ ଦେବେ ଯେ ଯେତେବେଳେ ଜମି ଜୁମା ନପା ନୁପି ହଉଥିସି, ଡିମାର୍କେସନ ହଉଥିସି, ଏ ବାବୁ ଇଟା ତୋର ଜମିନ ଆର୍ ଇଟା ତୋର ଜମିନ ବୋଲିକିରି ଯେତେବେଳେ ଅମିନ ମହୋଦୟ ସୂଚନା ଦେସନ୍, ଯେନ୍ ଲୋକଟା ଯଦି ନାଇଁ ମାନବା ଇଟା ମୋର୍ ଜମିନ ନୁହେଁସେ ବଲସି ବେଲେ ଅମିନ ଯାଇକିରି "ଏ ଶଲା ତୁଇ ମାନ" ବୋଲିକିରି କହେସନ୍ କାଏ? କିଏ କହେସି? ପୋଲିସ କହେସି। ଏକ୍ଜାକ୍ଟଲି ଇଟା ସମ୍ବିଧାନ କହୁଛେ। ଯେତେବେଲେ ଟାଟା ପାୱାର ବାଲା ଲାଇନ ଖୁଲି ଯାଏସି, ମୋର୍ ଲାଇନ ନାଇଁ ଖୁଲବ ବୋଲିକିରି ଯେତେବେଲେ ସେ ଗ୍ରାହକଟା କହେସି, ନାଇଁ, ନାଇଁ, ମୋର୍ ଲାଇନ ଖୁଲି ନାଇଁ ପାରୁ, ମୁଇଁ ଅନ୍ଧାରେ କେନ୍ତେ ରହିବି ବୋଲସି, ବେଲେ ସେ ଜବରଦସ୍ତି ଖୁଲବାର କଥା କାଏ? ତାର ଅଧିକାର ଆଏ କାଏ? କାହାକେ ଫୋନ କରବା? ତହସିଲଦାର ମହୋଦୟ ଯଦି ପୋଲିସକେ ଧରିକରି ଯାଏସନ୍, ସେ ବେଟା କାହାକରି ନାଇଁ ଯିବେ ହୋ ପୋଲିସକେ ଧରିକରି? ଅଧିକାର ଅଛି କାଏ? ଖାଲି ପଦେ ଖାଲି କହିବି, ଗୁଡ଼ାଏ ସମସ୍ୟା ଅଛି। ଏନ୍ତା ଏନ୍ତା କେତନି କେତନି ଅଛେ, ମହୋଦୟ ଆସିଗଲେନ, ତାଙ୍କର ବ୍ୟସ୍ତତା ଅଛେ, ଆଜକେ କାମ ସଞ୍ଚାଳନ କରବା। ଆଉ ଆପଣମାନଙ୍କୁ ମୁଇଁ ଧନ୍ୟବାଦ ନାଇଁ ଦେବା, ସେତେବେଲେ ଦେମି ଯେ ଇ ଧାରାଟା ଜାରି ରହିଥିଲେ ହିଁ ମୁଇଁ ଧନ୍ୟବାଦ ଦେମି। କିନ୍ତୁ ମତେ ମୁଇଁ ଧନ୍ୟବାଦ ନାଇଁ ଦେବା, ମୁଇଁ ଟିକେ ଅବହେଳିତ ହେଇଯାଉଛେ, ଆସି ନାଇଁ ପାରବା, ଏବଂ ମୁଇଁ ମତେ ଧନ୍ୟବାଦ ନାଇଁ ଦେବି, ଆପଣମାନଙ୍କୁ ମତେ ଛାଡ଼ିକି ସମସ୍ତଙ୍କୁ ଧନ୍ୟବାଦ ଦଉଛେ। ଆଉ ଥରେ ଧନ୍ୟବାଦ। ମ୍ୟାଡ଼ାମକୁ ଆସୁନ୍ ଭିତରକେ ଟିକେ। ନେତୃତ୍ୱ ଟିକେ ଅନୁରୋଧ, ଆମର ଯେ ଦାବି ଅଛି ଟିକେ।